ନମସ୍ତେ, କେନ୍ତା ଅଛନ୍ ସମସ୍ତେ? ତ ସମସ୍ତଙ୍କୁ ଗୋଟେ ଗାର୍ଡେନିଂ ଭିଡିଓରେ ୱେଲକମ୍ ହେ। ଆଉ ତ ଆଜି ଦେଖମା ଆସୁନ୍, ଇଟା ହଉଛେ ମୋର୍ ସେବତୀ ଗଛର ଚାରା ମାନେ, ଯେନ୍ଟାକି ମୁଇଁ ଇଟା କାଟିଛେଁ। ଆଉ ଇଟା ବି ବହୁତ ଜଲ୍ଦି ଇଜିଲି ଲାଗିଯାଏସି ସେବତୀ ଗଛର ଚାରା। ଆଉ ବହୁତ ଇଟା ନଭେମ୍ବର ଡିସେମ୍ବରରେ ବହୁତ ବଢ଼ିଆ ଫୁଲ୍ ଦେସି। ମୋର୍ ତ ଏତେ ଫୁଲ୍ ଫୁଟେ ବାପରେ ଛୋଟ ଛୋଟ ଗଛରେ। ତ ଏଟା ମନେ କିଛି ରୁଟିନ୍ ହାରମୋନ୍ ନାଇନ ବୋଲେ ମୁଇଁ ଏଲୋଭେରା ଟିକେ କାଟି କରି, ଇଟା ଏଲୋଭେରା ଜେଲ୍ ବି ବହୁତ ବଢ଼ିଆ କାମ୍ ଦେସି ଚେର୍ ବନାବାର୍ ଲାଗି। ତ ଏଟା ଏଲୋଭେରା ଜେଲ୍ ଦେଇକରି ମୁଇଁ ଇଟା ସବୁ ଲଗଉଛେଁ। ଆଉ ଚାର୍, ପାଞ୍ଚ, ଛଅ, ସାତଟା ଲଗାମି, କେତେଟା ହେବା ଦେଖମା। ଆରୁ କଟିଂ ଲଗାବାର୍ ଲାଗି ଫେବୃଆରୀ, ମାର୍ଚ୍ଚ ବହୁତ ବହୁତ ବଢ଼ିଆ ଟାଇମ୍ ଏଟା। ବହୁତ ଇଜିଲି ବହୁତ କଟିଂ ଲାଗିଯାଏସି ସବୁ ମନ୍ଦାର ଫନ୍ଦାର, ଟଗର, ଯେନ୍ସି ବି ଟା ଏ ଟାଇମ୍ରେ ବହୁତ ବଢ଼ିଆ। ଫେର୍ ପଛକେ ଖରା ହେଇଯିବା ଆଉ ନାଇଁ ଲାଗେନ। ତାରପରେ ଫେର୍ ସେ ସେପ୍ଟେମ୍ବର ଅକ୍ଟୋବରରେ ତାପରେ ଫେର୍ ଲାଗ୍ବା। ତ ଏଟା ଲଗଉଛେଁ ଏନ୍ତା କରି। ଆଉ ସମସ୍ତଙ୍କୁ ଧନ୍ୟବାଦ। ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଉ ଏଇଟା କେତେ ଦିନ ମୁଇଁ ଛାଇରେ ରଖମି, ଆଉ ତାରପରେ ଖରାକେ ତାରପରେ ବାହାର କରମି 15-20 ଦିନ ଗଲା ପରେ। ଆଉ ଇଟା ଯେନ୍ ଷ୍ଟାଇଲିଶ ଗମଲା ଯେନ୍ ଦେଖୁଛ, ଇଟା ବି ମୁଇଁ ନିଜେ ବନେଇଛେଁ। ଆମନ ସିମେଣ୍ଟ 1.5 ପାକେଟ୍ କି 2 ପାକେଟ୍ ଥିଲା ବୋଲେ ମୁଇଁ ବନେଇଦେଲି ସବୁ ଯେତ୍କି ସିମେଣ୍ଟ ଅଛେ, ଇଟା ବି ମୁଇଁ ବନେଇଛେଁ। ଇଟା ଗୋଟେ ମୋର୍ ଟୁପି।